ସାବୁଦାନା ପାପଡ଼। ଦେଖିପାରୁଥିବେ କେତେ ସୁନ୍ଦର ଆଉ ଟ୍ରାନ୍ସପରେଣ୍ଟ ହେଇଛେ ପୁରା। ହାତ ଦେଖି ଦେଖୁନ୍, ମୋର୍ ହାତ ଏଇ ଗୋଟେ ସାଇଡ୍ ଦେଲା କି ଆର ସାଇଡ୍ କେ ପୁରା କେନ୍ତି ସ୍ପଟ୍ସରେ ଦିଶି ଯାଉଛେ। ତ ଚାଲ, ଆଜି ବନାମା ସାବୁଦାନା ପାପଡ଼, ଏନ୍ତା କି ଟ୍ରାନ୍ସପରେଣ୍ଟ ହେଇଥିବା ଆଉ ପତଲା ହେବା, ବିଲକୁଲ ବି ଫାଟେ ନାଇଁ, ଝେନଝଟ ବି ବହୁତ କମ୍। ଆମେ ବହୁତ କମ୍ ଜିନିଷରେ ସାବୁଦାନା ପାପଡ଼ଟା ବନାମା। ତ ଦେଖିପାରୁଥିବେ କେତେ ସୁନ୍ଦର ଆଉ କେତେ ପତଲା ହେଇଛେ ଯେ ଯେତେବେଲେ ତାକେ ଛାନିଦେମା ନା, ସାଇଜରେ ଡବଲରୁ ଟ୍ରିପଲ ହେଇଯିବା। ତ ଦେଖୁନ୍, ମାତ୍ର 2 କପ୍ ସାବୁଦାନାରେ କେତେ ସାରା ସାବୁଦାନା ପାପଡ଼ ହେଇଯାଇଛେ। ଆର୍ ପାପଡ଼ଟା ବି ଦେଖିପାରୁଥିବେ କେତେ ସୁନ୍ଦର ଦେଖାଯାଉଛେ। ଭଲ୍ ଦେଖାଯାଉଛେ କି ନିଶ୍ଚୟ କମେଣ୍ଟ କରି କହେବେ ଆର୍ ଭିଡ଼ିଓରେ ଲାଷ୍ଟ ତକ୍ ରହେବେ, ତାହେଲେ ଆପଣମାନେ ଜାନିପାରବେ କି ସାବୁଦାନା ପାପଡ଼କେ କେନ୍ତି କରି ଆମେ ବନାମା ଯେ। ତ ଚାଲ, ପାପଡ଼ ତ ହେଇଯାଇଛେ, ଦେଖିଦେଲେ, ଏବେ ଟିକେ ଚାଲୁନ୍ ଛାନିକିରି ଦେଖମା। ଇତାକେ ଯେତେବେଲେ ଛାନବ କିନି, ଛାନି ଦେଲା ପରେ ସାଇଜରେ ପୁରା ଡବଲରୁ ଟ୍ରିପଲ ହେଇଯାଉଛେ, ହେଲା କିନି କହ? ଦେଖ, ପୁରା ତମର ପାଖେ ପୁରା ଲାଇଭ୍ ଛାନିକିରି ଦେଖଉଛେଁ। ଦେଖିପାରୁଥିବ କେତେ ସୁନ୍ଦର ହେଇଛେ। ସାଇଜଟା କେଡ଼େ ଥିଲା ଆଉ ଛାନି ଦେଲା ପରେ କେଡ଼େ ହେଇଗଲା ଯେ। ଯେହେତୁ ମୁଇଁ ଟିକେ କରେଇ ଛୋଟ୍ ନେଇଛେଁ, ତ ଟିକେ ଛାନବାର୍ ଲାଗି ପ୍ରୋବ୍ଲେମ୍ ହଉଛେ। ଯେହେତୁ ଇ କରେଇରେ ପ୍ରାୟ ଟାଇମ୍ ଆମ ଘରେ ସବୁ ଛାନେ ଯେ, ସେ ଆମେ ଘରେ କମ୍ ଲୋକ୍ ଅଛୁଁ, ତ ଛାନବାର୍ ଲାଗି ବେଶୀ ବଡ଼୍ କରେଇ କାଏଁ ଯେ ୟୁଜ୍ କରମୁ? ତ ସେଥିର୍ ଲାଗି ଇ ଛୋଟ୍ କରେଇରେ ଆମେ ସବୁ କରସୁଁ। ତ ମୁଇଁ ଭାବଲି ଇଥିରେ ହିନ ଛାନିକିରି ଦେଖେଇ ଦେସି। ଆର୍ ଛାନଲା ବେଲେ ଧ୍ୟାନ ଦେବେ, ତେଲଟା ପୁରା ଗରମ ହେଇଥିବା ଆର୍ ଛାନବେ କି ସାଙ୍ଗେ ସାଙ୍ଗେ ଆପଣମାନେ ରେଡ଼ି ଥିବେ ସେଟାକେ ଉତରାବାର୍ ଲାଗି, ନାଇଁ ହେଲେ ସାବୁଦାନା ପାପଡ଼ ଏତେ ପତଲା ହେଇଥିବା ଯେ ସେଟା ସାଙ୍ଗେ ସାଙ୍ଗେ ପୁଡ଼ିକିରି ଲାଲ୍ ହେଇଯିବା ବଗି ହେବା। ତ ଦେଖିପାରୁଥିବେ ମୁଇଁ କେନ୍ତା ପକଉଛେଁ ଆର୍ ସାଙ୍ଗେ ସାଙ୍ଗେ ଚଟୁ ହଉ, ପିତା ପାତିଆ ହଉ, ଯେନ୍ଥିରେ ବି ଆପଣ ଛାନୁଛନ୍, ସାଙ୍ଗେ ସାଙ୍ଗେ ସେଥିରେ ଉଲ୍ଟେଇକିରି ସାଙ୍ଗେ ସାଙ୍ଗେ ଧରି ଆନବେ। ଆଉ ଗୁଟେ ଟିପ୍ସଟେ ଇନ ଧ୍ୟାନ ଦେବେ, ଯେତେବେଲେ ସାବୁଦାନାକେ ଛାନିକିରି କେନେ ବାହାର କରବାର୍ ଲାଗି ଆନୁଛନ୍, ତ ସେଟାକେ ଉଲ୍ଟିଆ ସାଇଡ଼ରୁ ଆନବେ। ପକାବେ ଯେନ୍ ସାଇଡ଼ରୁ, ତାର୍ ଉଲ୍ଟିଆ ସାଇଡ଼ରୁ, ମାନେ କିନି ଇଟା ପୁରା ଗିନା ଟାଇପ୍ ଯେନ୍ ପଟୁ ହେବା, ସେ ଫାଲ୍କେ ଉବରେଇ ଦେଇକିରି ଛାନବେ। ଦେଖ, ଇହାଦେ ମୁଇଁ କେନ୍ତି ଦେଖଉଛେଁ। ଦେଖ, ଛାନି ଦେଲା ପରେ ଇଟା କେନ୍ ସାଇଡ଼୍ ଗିନା ପଟେ ହେଇଗଲା ନା, ଗୋଟେ ଗିନା କଟୋରୀ ଟାଇପ୍ର ହେଇଗଲା। ତ ସେ କଟୋରୀ ଟାଇପ୍ରୁ ଆମକୁ ଛାନିକି ଆନବାର୍ ଅଛେ। ସେତିକି ଛାନିକି ଆନଲେ କାଣା ହେବା, ଆମର୍ ତେଲ୍ ଯାକର୍ ସବୁ ତଲେ ରହିଯିବା। ନାଇଁ ତ ଯଦି ଆମେ ତାର୍ ଉଲ୍ଟିଆ ସାଇଡ଼ରୁ ଛାନିକି ଆନମା, ମାନେ ସିଧା ଗିନା କରିକିରି ଯଦି ଆନମା, ତ ସେଟା କାଁ ହେବା, ତେଲ୍ ତାର୍ ଭିତରେ ବହୁତଟେ ରହିଯିବା। ତ ସେଥିର୍ ଲାଗି ଆମେ କାଁ କର୍ମା, ଇଟାକେ ଉଲ୍ଟେଇ ଦେଇକିରି ଆନମା। ଉଲ୍ଟେଇ ଦେଇକିରି ଆନଲେ ତେଲ୍ ଯାକର୍ ନାଇଁ ରହେ। ତ ଦେଖୁନ୍, ସେଇ ସେମ୍ ପ୍ରୋସେସ୍ରେ ମୁଇଁ ସବୁ ଯାକ ଛାନିକି ରେଡ଼ି କରିଦେଲିନ। କି ମୁଇଁ ଇନ ଛାନି ଦେଖାଲିନ। ତମେମାନେ ଭାବୁଥିବ କେଁ ଯେ ଇଟା ଖାଲି ଛାନଲାଟା ଦେଖଉଛନ୍ ଆର୍ ପାପଡ଼ ବନାଲାଟା ନାଇଁ ଦେଖାନ୍? ନାଇଁ, ବନାଲାଟା ବି ଦେଖାମି। ପହେଲା ବନେଇଥିଲି ତ ଟିକେ ଇଣ୍ଟ୍ରୋରେ ଇଟା ମାନେ ଟିକେ ଏନ୍ତି ଦେଖେଇଦେସି, ତାପରେ ଛାନଲାଟା ଦେଖାମି। ତାହେଲେ କେନ ଆପଣମାନେ କି ଜାନବେ, ନାଇଁ ଭଲ୍ସେ ବନେଇଛନ୍। ଆର୍ ଆମେ ଚାଲ ଭିଡ଼ିଓଟା ଲାଷ୍ଟ ତକ୍ ଦେଖମା। ତ ଆବାଜ ଶୁନଲ ନା କେନ୍ତା କଡ଼ମଡ଼ିଆ ହେଇଛେ ଯେ, ବିଲକୁଲ ଏନ୍ତା ହିଁ ହେବା। ତ ସବୁ ସାବୁଦାନା ପାପଡ଼ ଏନ୍ତି ହିଁ ବନବା। ତ ଚାଲ ରେସିପିଟାକେ ଷ୍ଟାର୍ଟ କର୍ମା। ଯଦି ଭିଡ଼ିଓଟା ଭଲ୍ ଲାଗଲା ତାହେଲେ ଚ୍ୟାନେଲ୍କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରି ନେଇଯିବେ। ତ ଇନ ମୁଇଁ 2 କପ୍ ସାବୁଦାନାକେ ଭଲ୍ ଭାବରେ ଧୋଇ ନେଇକରି 4ରୁ 5 ଘଣ୍ଟା ତକ୍ ଏଟାକେ ବୁତରେଇ ନେଇ ଦେଇଥିଲି। ଭିଡ଼ିଓରେ ଲାଷ୍ଟ ତକ୍ ରହେବ, ହେଁ। ଯଦି ଲାଷ୍ଟ ତକ୍ ନାଇଁ ରହେବ ବେଲେ ଭିଡ଼ିଓ ଭଲ୍ସେ ନାଇଁ ଜାନିପାର, ପଛେ ଫେରି କମେଣ୍ଟ କରବ କି ଭଲ୍ ନାଇଁ ହେଲା ଆମରଟା ବୋଲିକିରି। ତ ଭିଡ଼ିଓରେ ଲାଷ୍ଟ ତକ୍ ରୁହ। ସାବୁଦାନାକେ ପହେଲା କାଁ କଲି, 4-5 ଘଣ୍ଟା ତକ୍ ବୁତରେଇ ନେଇଥିଲି। ଯେତେ ସାବୁଦାନା ନେଇଥିଲି ସେ ହିସାବରେ ମୁଇଁ ପାଣି ନେଇଯାଇଛେଁ, ଆପଣମାନେ ବି ସେନ୍ତି ନେଇଯିବେ। ଆଉ ଇନ ମୁଇଁ ଦେଇଦେଲି ଟିକେ ପାପଡ଼ ଖାର୍ ଆର୍ ଟିକେ ଖାଇବା ସୋଡ଼ା, ଆଉ ଇନ ସ୍ୱାଦ ଅନୁସାରେ ନାଇଁ, ସ୍ୱାଦ ନୁ କମ୍ ଦେମା ନୁନ୍, ଯେହେତୁ ପାପଡ଼ ଶୁଖିଗଲା ପରେ ସେଟା ଟିକେ ହେନ୍ତି ହିଁ ନୁଣିଆ ହେଇଯାଏସି। ଆର୍ ହେ ସବୁ ଟିକେ ହାଲକା ନଖ ଗରମ ହେଇ ଆସ୍ଲା ପରେ ଆମେ କାଁ କର୍ମା, ଯେନ୍ ରଖିଥିନା ସାବୁଦାନାକେ ସେଟାକେ ଏଥିରେ ଦେଇନେମା। ତ କାଟିକି ଧନିଆ ପତରକେ ଦେବେ। ଧନିଆ ପତର ଅପସନାଲ୍ ଅଛେ, ଆପଣମାନେ ଯଦି ପ୍ଲେନ୍ ବନାବାର୍ ଲାଗି ଚାହୁଁଥିବେ ତାହେଲେ ନାଇଁ ଦେଲେ ବି ଚଲବା। ଶାଗୁକେ ଦେଇଦେଲା ପରେ ନା ଏନ୍ତାକେ କଣ୍ଟିନ୍ୟୁଅସଲି ଏନ୍ତା କରି ଗୁଳଉଥିବେ। ଆର୍ ଆପଣମାନେ ଯଦି ସୁଜି ଆଉ ପାଲକର ପାପଡ଼ ରେସିପି ଯଦି ନାଇଁ ଦେଖି, ଚ୍ୟାନେଲ୍ରେ ଅପଲୋଡ଼ ଅଛେ, ଯାଇକି ଦେଖିପାରବେ, ବହୁତ ହି ବଢ଼ିଆ ବନବା। ଯଦି ଫାଟି ଯାଉଛେ ତ ସେ ଭିଡ଼ିଓ ଦେଖିଲା ପରେ ଆର୍ ଆପଣଙ୍କର ପାପଡ଼ ନାଇଁ ଫାଟେ। ତ ପହେଲା ଥର ଦେଖେଇଥିଲି ଶାଗୁଦାନା କେନ୍ତା ହେଇଥିଲା, ଏବେକା ଦେଖାଲି ଯେନ୍ ଶାଗୁଦାନାର କନସିଷ୍ଟେନ୍ସି କେନ୍ତା ଅଛେ। ଆଉ ଏବେକା ଦେଖୁନ୍, ପୁରା ଏନ୍ତି ଫୋଦୋ ଫୋଦୋ ଫୁଟିଯିବା, ଖଦୋ ଖାଦୋ ଫୁଟିଯିବା। ଫୁଟି ସାରିଲା ପରେ ଆପଣମାନେ ପୁରା ଚାମଚକେ କି ଚପାତିଆ ଜାଣା ବି ଧରୁନ୍, ସେଟାକେ ଭଲ୍ ଭାବରେ ଗୁଲଉଥିବେ, ଯେନ୍ତିକି ସାବୁଦାନାଟା ପୁରା ଟ୍ରାନ୍ସପରେଣ୍ଟ, ପୁରା ଜେଲି ଟାଇପ୍ର ହେଇଯିବା। ଦେଖିପାରୁଥିବେ, ମୁଇଁ ଦେଖେଇ ଦଉଛେଁ କେନ୍ତା ହେଇଛେ ଯେ, ଫାଷ୍ଟ କେନ୍ତା ଥିଲା ଆଉ ଏବେ କେନ୍ତା ଅଛେ, ପୁରା ଦେଖିପାରୁଥିବେ। ଆଉ ପକାଲା ପରେ ତାର୍ ଥିକନେସ୍ଟା କେନ୍ତା ଅଛେ, ଏତ୍କି କର୍ ଥିକନେସ୍ ହେବାର୍ କଥା। ଏଟାକେ ଅଧିକା ଆମକୁ କରବାର୍ ନାଇଁନ କି କମ୍ କଞ୍ଚା ବି କରବାର୍ ନାଇଁନ। ଯଦି କଞ୍ଚା କରିଦେମା, ତାହେଲେ ପାପଡ଼ ଆମର୍ ସାବୁଦାନା ପାପଡ଼ ହେଲେ ବି ଫାଟିଯିବା, ହେଲା। ତ ମୁଇଁ ଯେନ୍ତି କହିଲି ଭିଡ଼ିଓଟାକେ ହେନ୍ତା କରି କରବା। ଦେଖ, ଏନେ ଗାର୍ଟେ ପକେଇ ଦେଖୁଛେଁ, ଗାର୍ ପକେଇ ଦେଲା ପରେ ସେଟା ଆର୍ ପାର୍ ମିଶବାର୍ ନାଇଁ ଟିକେ, ଯେହେତୁ ବହୁତ ତତୁଛେ, ସେଥିର୍ଲାଗି ଗାର୍ଟା ଭଲ୍ ଭାବରେ ପକେଇ ନାଇଁ ହେଲା। ତ ଏ ଦେଖୁନ୍, କେନ୍ତା ଫୁଟୁଛେ, ପୁରା ଏନ୍ତି ଫୁଟାବେ। ଏନ୍ତି ଯେତେବେଲେ ଫୁଟିଯିବା, ଫୁଟି ସାରିଲେ ଆମେ ଗ୍ୟାସ୍ଟାକେ ଅଫ୍ କରି ନେଇଯିମା। ଆଉ ଗ୍ୟାସ୍ ଅଫ୍ କରି କରି ଏଟାକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଯେତେ ଫୁଟବା ଆଉ ଯେତେ ଥିକ୍ ହେବା, ସେତେ ଆମର୍ ପାପଡ଼ଟା ବଢ଼ିଆ ବନବା, ଟ୍ରାନ୍ସପରେଣ୍ଟ ହେବା। ଟ୍ରାନ୍ସପରେଣ୍ଟ କେନ୍ତି ହେବା? ଯେତେବେଲେ ଏନ୍ତି ଭଲ୍ ଭାବରେ ଫୁଟବା। ତ ଏଇଟା ଭଲ୍ ଭାବେ ଫୁଟି ସାରିଲାନ, ମୁଇଁ ଗ୍ୟାସ୍କେ ଅଫ୍ କରି କରି ଥଣ୍ଡା ହେବାର୍ ଲାଗି ଛାଡ଼ିଦେମି। ଥଣ୍ଡା ବି କେତେ କର୍ମା ନା, ଯେତେ ଆମେ ହାତ ଟିକେ ବୁଡ଼େଇ ପାରୁଥିବା, ହାଲକା ଟିକେ ଟିକେ ଧୂଆଁ ଆସୁଥିବା। ଅଧିକା ଯଦି ବି ଗରମ ଥିବା, ଆମେ ଦେଇଦେମା ବଲେ ଆମର୍ ଜରିଟା କଣା ହେଇଯିବା ଆଉ ବେଶୀ ବି ଭଲ୍ ନାଇଁ ଲାଗେ, ପ୍ଲାଷ୍ଟିକ୍ ପ୍ଲାଷ୍ଟିକ୍ ବି ଲଟକି ଯିବା। ଟିକେ ଥଣ୍ଡା ହେଇଯିବା ପରେ ଏନ୍ତା କରି ଗୋଲ୍ ଗୋଲ୍ କରି ଦେଇନେମା। ଆର୍ ଆପଣମାନେ ଚାହିଁଲେ ଇନ ଗୁଟେ ଗୁଟେ ଚୁଡ଼ି ଦେଇକରି ଆଉ ଟିକେ କମ୍ କମ୍ ବେଟର୍ ନେଇକରି ଇନେ ଦେବେ। ତ ଏନ୍ତା କରି ମୁଇଁ ସବୁ ସାବୁଦାନାକେ ଇନ ଏନ୍ତା କରି ଦେଇ ନଉଛେଁ, ଦେଖିପାରୁଥିବେ। ଇଟା ମୁଇଁ ଯେନ୍ ଦିନ, ଇନ ଗୁଟେ କଥାଟେ ଧ୍ୟାନ ଦେବେ, ଯେନ୍ ଦିନ ବନାବେ ସେ ଦିନଟା ଆମେ କାଁ କର୍ମା, ଏଟାକେ ଛାଇଁରେ ରଖ୍ମା। ତ ମୁଇଁ ଇଟା ଗୁଟେ ଯେନ୍ ଦିନ ବନାଲି, ସେ ଦିନ ସକାଲେ କାଁ କରିଛେଁ, ଇଟା ବନେଇ ସାରିଲା ପରେ ଘରେ ପଙ୍ଖା ତଲେ ଖଟରେ ଇଟାକେ ଏନ୍ତା କରି ପକେଇ ଦେଇଛେଁ। ଦେଖିପାରୁଥିବେ, ଇନ ସବୁ ପକେଇଦେଲିନ। ସେ ଦିନ ସାରା ଆମେ କାଁ କର୍ମା ନା, ଇଟାକେ ଆମେ ଘରେ ନ ଶୁଖାମା। ଯେନ୍ ଦିନ ଶୁଖେଇଥିଲି, ସେ ଦିନର୍ ସନ୍ଧ୍ୟାରେ ଇଟା ଏତେକର୍ ଆମର୍ ଶୁଖି ଯାଇଛେ। ଦେଖିପାରୁଥିବେ କେତେ ଶୁଖିଛେ ଯେ ଆଉ ଟିକେ ଟିକେ ଏଇଟା ଶୁଖବା। ଯେହେତୁ ଯେତେବେଲେ ଏଇଟା ପୁରା ଓଭର ନାଇଟ୍ ତକ୍ ରହିଯିବା, ତ ନେକ୍ସଟ ମର୍ଣ୍ଣିଂରେ ଏଇଟା ଆରାମସେ ଉସ୍କି ଯିବା। ତ ଇହାଦେ ବେଶୀ ଭଲସେ ନାଇଁ ଉସ୍କିଲା। ତ ନେକ୍ସଟ ଡେରେ ଦେଖିପାରୁଥିବେ, ଏଇଟା ମୁଇଁ ଉସ୍କେଇଛେଁ। ନେକ୍ସଟ ଡେରେ ବଢ଼ିଆ ସେ ଉସ୍କି ଗଲା। ଯେନ୍ ଦିନ ବନେଇଥିଲି ତାର୍ ଆର ଦିନ, ଆଉ ସେ ଦିନ ରାତିରେ ତ କେତେ ଉସ୍କୁଥିଲା ଦେଖିଲେ, ଉସ୍କୁ ନାଇଁ ପାରୁଥାଇ ଭଲ୍ ଭାବରେ। ଆଉ ନେକ୍ସଟ ଡେରେ ପୁରା ବହୁତ ବଢ଼ିଆ ସେ ଉସ୍କି ପଡ଼ଲା। ତ ଦେଖିପାରୁଥିବେ କେଡ଼େ ସୁନ୍ଦର ଛାଡ଼ି ଯାଉଛେ ଯେ। ଇଟାକେ ମୁଇଁ କାଁ କରମି, ସେ ଦିନ ଯେନ୍ ଦିନ ଉସ୍କେଇଲି, ଶାଗୁ ବନେଇଥିଲି, ତାର୍ ଆର ଦିନର ରେସିପିଟା। ଇଟାକେ ଖରାରେ ଏତେବେଲ୍ ଯାକେ ନାଇଁ ଦେବାର୍ ତାଲି, ଇଟା ବଢ଼ିଆ ସେ ଜରିରୁ ଛାଡ଼ି ଯାଉଛେ। ତାପରେ ଇଟାକେ ମୁଇଁ କାଁ କରମି ନା, ଗୁଟେ ଦିନ ଲାଗି ଖରାରେ ନେଇ ଦେଇଦେମି। ମାତ୍ର 2 ଦିନରେ 2 କପ୍ ଶାଗୁରେ ବହୁତ ସାରା ସାବୁଦାନା ପାପଡ଼ ବନିଯିବା, ପାଖାପାଖି 100ରୁ ଉପର ସାବୁଦାନା ପାପଡ଼ ବନିଯିବା। ତ ଏଟାକେ ମୁଇଁ କାଁ କଲି, ଫେର୍ ଆର ଦିନ କାଁ କର୍ମା ନା, ଏନ୍ତା କରି ଖରାରେ ଦେଇ ନେଇଛେଁ। ଦେଖିପାରୁଥିବେ, ଖରାରେ ଦେଇଦେଲା ପରେ ନେକ୍ସଟ ଡେରେ କେତେ ସୁନ୍ଦର ଉସ୍କି ଯାଉଛେ ଆଉ ଟ୍ରାନ୍ସପରେଣ୍ଟ କେତେ ବଢ଼ିଆ ହେଇଛେ ଯେ, ପତଲା ବି ହେଇଛେ। ଆଉ ଚିକ୍ ଚିକ୍ କରି କରି ଯେନ୍ ଆମେ ଦେଇଥିଲୁ ନା ଧନିଆ ପତ୍ରଟା, ସେ ଧନିଆ ପତ୍ର ଲାଗି ଇଟା କେତେ ସୁନ୍ଦର ଲାଗୁଛେ ଯେ। ଦେଖିପାରୁଥିବେ, ଯେହେତୁ ପାଖେ ପାଖେ ଦେଇ ଦେଇଥିଲି, ବହୁତଟେ ବେଟର୍ ହେଇଗଲା, ତ ଟିକେ ଟିକେ ଏନ୍ତା ଲଟକି ଯାଇଛେ। ତ ଆପଣମାନେ ନିହାତି ଥରେ ଏଟାକେ ଏନ୍ତା କରି ଟ୍ରାଏ କରୁନ୍, ଆର୍ ଯଦି ଭଲ୍ ଲାଗଲା ବେଲେ ଚ୍ୟାନେଲ୍କେ ଲାଇକ୍, ସେୟାର କରିନେଇଯିବେ। ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ କରିକିରି ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ, ତାକି ଆପଣମାନେ ଆଗକେ ମୋର୍ ଯାହା ବି ଭିଡ଼ିଓ ଆସ୍ବା, ଆପଣମାନଙ୍କ ପାଖେ ନୋଟିଫିକେସନ୍ ପହଞ୍ଚିଯିବା। ତ ଦେଖୁନ୍, ସବୁ ପୁରା 2 ଦିନ ଭିତରେ କେତେ ସୁନ୍ଦର ପାପଡ଼ ହେଇକରି ରେଡ଼ି ହେଇଯାଇଛେ ଯେ। ଇଟାକେ ତ ମୁଇଁ ଛାଣଲାଟା ଦେଖେଇଥିନି, ତ ଆପଣମାନେ ନିହାତି ଏନ୍ତା କରି ଟ୍ରାଏ କରୁନ୍। ଆର୍ କିଏ କିଏ ଆଗରୁ ଟ୍ରାଏ କରିଛନ୍ କେଁ ଯେ କମେଣ୍ଟ କରିକିରି କହେବେ। ହଁ, ଆର୍ ଇଟା ବି କହେବେ, ଟ୍ରାଏ କରି ସାରିଲା ପରେ ଆପଣମାନଙ୍କର ସାବୁଦାନା ପାପଡ଼ ଏନ୍ତା ହେଲା କି ନି ଯେ ବି କହେବେ। ରହିଲି, ଜୟ ଜଗନ୍ନାଥ, ରାଧେ ରାଧେ। ଦେଖା ହମା ଆଉ ଗୋଟେ ନୂଆ ଏପିସୋଡ଼ରେ। ହଁ ସାଙ୍ଗମାନେ, ଇ ପାପଡ଼କେ ଆପଣମାନେ ବନେଇକିରି ଭଗବାନଙ୍କର ପାଖରେ ଭୋଗ ବି ଲଗେଇ ପାରବେ, ରାଧା ରାଣୀଙ୍କ ପାଖରେ। ରାଧେ ରାଧେ।